Hi everyone, welcome back my YouTube channel. ତ ଆଜି ଆମେ ଜାନମା କି RC ନ ମୋବାଇଲ ନମ୍ବର କେନ୍ତା ଲିଙ୍କ କରି ପାରବେ। ବହୁତ ଇଜି ନ ଆପଣକେ ଶିଖାମି କି PC ରେ ପହଲା ଆପଣକେ ଶିଖାମି। ଯଦି ଆପଣକେ ୟୁଟ୍ୟୁବରୁ ଇ ଭିଡିଓରୁ କିଛି ବି ଭଲ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ କରିଦେବେ। ଆଉ ମୋବାଇଲରେ ଯଦି ଶିଖବାର ଲାଗି ଚାହୁଁଛନ୍ ବେଲେ ବି କମେଣ୍ଟ କରବେ, ମୁଇଁ ବହୁତ ଇଜି ନ ଆଉ ଗୁଟେ ବି ଭିଡିଓ ବନେଇଦେମି। ଆଉ ମୋବାଇଲ ଆଉ PC ରେ ଜହ ଫରକ ନାଇନ, ଯଦି ଇନ ଶିଖି ପାରବେ ବୋଲେ ମୋବାଇଲରେ ବି କରିପାରବେ। ତ ଆପଣକେ ଲାଷ୍ଟ ତକ୍ ମୁଇଁ ଷ୍ଟେପ ବାଇ ଷ୍ଟେପ PC ରେ ବତାମି, ମାତ୍ର 2 ମିନିଟରେ ଆପଣ ଶିଖି ପାରବେ କି RC ନ ମୋବାଇଲ ନମ୍ବର ଲିଙ୍କ କେନ୍ତା କରବେ, ଓନ୍ଲି ଆଧାର OTP ନ। ଆଧାର ନମ୍ବରଟା ମୋବାଇଲ ନମ୍ବର ସାଙ୍ଗେ ଲିଙ୍କ ଥିବାର କଥା, ବସ୍ ହେତକି ଜରୁରୀ ଓନ୍ଲି। ଆଉ ଆପଣକେ ଯୋଉ RC ନମ୍ବରଟା ଦରକାର, RC ଅଛେ ବେଲେ ଆପଣ ବାଧ୍ୟ ଶିଖି ପାରବେ। ଇ ନମ୍ବରରେ ଗ୍ୟାରେଣ୍ଟି ସହିତ ମୁଇଁ କହୁଛେ। ଆପଣ ଲାଷ୍ଟ ତକ୍ ଦେଖୁନ୍ ଭିଡିଓଟା। ଆସୁନ୍, ମୁଇଁ ଶିଖଉଛେ। ତ ଫାର୍ଷ୍ଟ ଓପନ କରବେ ଗୁଗଲ କ୍ରୋମ ଆରୁ ଗୁଗଲ ନେ ଲେଖବେ ଏମ୍ ପରିବହନ। ଫାର୍ଷ୍ଟ ୱେବସାଇଟ ଯେନ୍ଟା ଆସବା ସେନ କ୍ଲିକ କରିଦେବେ। ଦେଖୁନ୍, କ୍ଲିକ କରିଦେନି ଏମ୍ ପରିବହନ। ଆରୁ ପପ୍ ଅପ୍ ଗୁଟେ ଆସବା, ହେଟା ସାଇଡ୍ କରିଦେବେ। ଆର୍ ତଲକେ ଆସବେ, ଦେଖୁନ୍, ଭେହିକଲ ରିଲେଟେଡ୍ ସର୍ଭିସ ଅଛେ, ଇନ ରିଡ୍ ମୋର୍ ରେ କ୍ଲିକ କରିଦେବେ। ତାପରେ ଫାର୍ଷ୍ଟ ଆମର ଓଡ଼ିଶା ସିଲେକ୍ଟ କରିଦେବେ, ଆର୍ ଇନକେ ଆସବେ, ଆର୍ RTO choose କରବେ, ଠିକ୍ ଅଛେ। ମୁଇଁ ବଲାଙ୍ଗୀରର, ତ ବଲାଙ୍ଗୀରର ଚୁଜ୍ କରମି। ବଲାଙ୍ଗୀରର ଦେଖୁନ୍, ହଁ, ମାରବେ ଆର୍ ପ୍ରୋସିଡ୍ ରେ ମାରିଦେବେ। ପ୍ରୋସିଡ୍ ମାରଲା ପରେ ଫିର୍ ଥରେ ପ୍ରୋସିଡ୍ ରେ ମାରିଦେବେ, କ୍ଲିକ କରିଦେବେ। ତାପରେ ଇନ ଆସବେ ତଲକେ, ଦେଖୁନ୍, update mobile number using Aadhaar, ଠିକ୍ ଅଛେ, ଇନ ଲେଖବେ। ଆର୍ ଆପଣ ଯେନ୍ ଗାଡ଼ିର ଚେଞ୍ଜ କରବେ, ମୋବାଇଲ ନମ୍ବର ଲିଙ୍କ କରବେ, ସେ ଗାଡ଼ିର ନମ୍ବର ଦେବେ ଆର୍ ଚେଚିସ୍ ନମ୍ବର ଦେବେ ଆର୍ ପ୍ରୋସିଡ୍ ରେ କ୍ଲିକ କରବେ। ତାପରେ ଆସବେ ଆଧାର OTP, ଦେଖୁନ୍ ଲେଖା ହେଇଥିବା, ଆଧାର OTP ନ କ୍ଲିକ କରବେ, ଆଧାର ନମ୍ବରରେ କ୍ଲିକ କରବେ ଆର୍ ଇନ ଆଧାର ନମ୍ବର ଦେବେ, ଠିକ୍ ଅଛେ। ଆଧାର ନମ୍ବର ଦେଲା ପରେ ଇନ ଗୁଟେ ଟିକ୍ ଚିହ୍ନ ଦେଖା ହେଇଛେ, ହେନ ଟିକ୍ ଚିହ୍ନରେ କ୍ଲିକ କରିଦେବେ, ଠିକ୍ ଅଛେ। ମୁଇଁ ଦେଖୁନ୍ କ୍ଲିକ କଲି, ଗେଟ୍ OTP ରେ କ୍ଲିକ କରବେ, ଆଉ ଯେନ୍ ମୋବାଇଲ ନମ୍ବର ଆପଣ ଆଧାରରେ ଲିଙ୍କ ଥିବା ସେନ OTP ଆସବା। OTP ଦେଲା ପରେ ଭ୍ୟାଲିଡ୍ OTP ରେ କ୍ଲିକ କରବେ। ଭ୍ୟାଲିଡ୍ OTP ରେ କ୍ଲିକ କଲା ପରେ ଇଞ୍ଜିନ୍ ନମ୍ବର ଦେବେ ଆଉ ରେଜିଷ୍ଟ୍ରେସନ ନମ୍ବର ଦେବେ। ଇ ଯେନ୍ ଇଞ୍ଜିନ୍ ନମ୍ବର ଆପଣ RC book ରେ ମିଲିଯିବା, ରେଜିଷ୍ଟ୍ରେସନ ନମ୍ବର ବି। ସବୁ ଦେଲା ପରେ ନାଁ ଦେବେ, ଯେନ୍ଟା କି ଆଧାରରେ ସେମ୍ ନମ୍ବର, ସେମ୍ ନାଁ ଥିବାର କଥା, ଟିକେ ବି ମିଷ୍ଟେକ୍ ସ୍ପେଲିଂ ନାଇଁ ହେବାର କଥା। ଆର୍ ଭେରିଫାଏରେ କ୍ଲିକ କରିଦେବେ। କ୍ଲିକ କରି ସାରଲା ପରେ ଦେଖୁନ୍ ତଲକେ ଆସବେ, ତଲକେ ଆସବେ ଆରୁ ଅପଡେଟ୍ ମୋବାଇଲ ନମ୍ବରରେ କ୍ଲିକ